ହ୍ୟାଲୋ, ନମସ୍କାର, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ ଆର୍ ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଫାର୍ଷ୍ଟ ଟାଇମ୍ ମୁଇଁ ୟୁଟ୍ୟୁବରେ ମୋର୍ ଫେସ୍ ରିଭିଲ୍ କରିଛେଁ। ଆଜି ପର୍ଯ୍ୟନ୍ତ କେବେ ବି ରିଭିଲ୍ ନାଇଁ କରିଥିଲି। ଆଜି ଫାର୍ଷ୍ଟ ଟାଇମ୍ ମୋର୍ ଫେସ୍ ଦେଖୁଛେଁ ୟୁଟ୍ୟୁବରେ। ଆଉ ମୋର୍ ଗେଟଅପ୍ ସେଟଅପ୍ରୁ ଆପଣମାନେ ସମସ୍ତେ ଜାଣି ସାରିଥିବେନ କି ମୋର୍ ସାଙ୍ଗେ କାଣା ହେଇଛେ। ହଁ, ମୁଇଁ ୟୁଟ୍ୟୁବ୍ କରବାର୍ ଆଗରୁ ଅନମ୍ୟାରିଡ଼୍ ଥିଲି, ଆର୍ ଇହାଦେ ମ୍ୟାରିଡ଼୍। ଇହାଦେ ମୁଇଁ ବାହା ହେଇ ସାରିଲିନ, ଆରୁ ଫିଲହାଲ୍ ମୁଇଁ ମୋର୍ ଶାଶ୍ ଘରେ ଅଛେଁ। ଆଉ ଖୁସ୍ ଅଛେଁ, ଠିକ୍ ଅଛେଁ। ଆଉ ଆପଣମାନଙ୍କୁ ମୋର୍ ଲାଇଫଷ୍ଟାଇଲ୍, ମୋର୍ ଶାଶ୍ ଘରେ କାଣା କାଣା କରୁଛେଁ, କାଣା ନି, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ବହୁତ ଦିନ ହେଲାନ ୟୁଟ୍ୟୁବରେ କିଛି କଣ୍ଟେଣ୍ଟ ନାଇଁ ଛାଡ଼ିଥାଇ, ତ ସେଥିର୍ ଲାଗି ଭାବଲି କି ଆଜି କିଛି ଟିକେ ଛାଡ଼ିଦେମି ବୋଲି। କିଛି ଇସ୍ୟୁସ୍ ନି ଥାଇ, କିଛି ଏନ୍ତା ପ୍ରୋବ୍ଲେମ୍ ନି ଥାଇ, ହେଥିର୍ଲାଗି ନି ଛାଡ଼ୁଥାଇ ନି। ଜାଣିଛ, ଗୁଟେ ନୂଆ ବାହା ହେଇ ସାରିଲା ପରେ ଗୁଟେ ଝିଅର ଲାଇଫ୍ କିଛି ନା କିଛି ଗୁଟେ ଚେଞ୍ଜ ହେସି, ସେଥିର୍ ଲାଗି ମୁଇଁ ବେଶୀ କିଛି କହେବାର୍ ଲାଗି ନି ଚାହେବାର୍ ସେ ବିଷୟରେ। ସମସ୍ତେ ଏଇଟା ଜାଣିଥିବେ, ଅନୁଭବ କରିପାରୁଥିବେ କି କାଣା ହେସି ବୋଲିକରି। ତ ସେ ଟାଇମ୍ରେ ହେଥିର୍ ଲାଗି ମୁଇଁ କିଛି ନାଇଁ ଛାଡ଼ୁଥାଇ। ଆର୍ ବିହା ଟାଇମ୍ରେ ତ କିଏ ମୋର୍ ଭିଡ଼ିଓକେ କିଛି ସୁଟ୍ ନି କରିଦେ, ନିଜର୍ ବିହାରେ ନିଜେ ହିଁ ବିଜି ଥିବ, କିଛି କରି ନାଇଁ ହୁଏ। ତ ସେଥିର୍ ଲାଗି ସେ ମୋର୍ ବିହାର ବି କିଛି କ୍ଲିପ୍ ମାନେ ମୁଇଁ ନି ଛାଡ଼ିନ। ଆଉ ଇହାଦେ ବାହା ହେଇ ସାରିଲା ପରେ ପୁରା ଲାଇଫ୍ ପୁରା ଅଲଗା ହେଇଯାଇଛେ, ପୁରା ସବୁ ଚେଞ୍ଜ ହେଇଛେ। ଆର୍ ସେ ଚେଞ୍ଜକେ ଆକ୍ସେପ୍ଟ କରବାର୍କେ ପଡୁଛେ। ତ ସେଥିର୍ ଲାଗି ଇହାଦେ ଦେଖୁନ୍, ମୁଇଁ ସକାଲୁ ଉଠିକରି ଗାଧି ଗୁଧା ସାରିଲିନ ଅଲରେଡ଼ି। ଆଉ ଇହାଦେ ମୁଇଁ ଯିମି ପୂଜା କରି, ଆଉ ଗାଧି ଗୁଧା କରି ସବୁ ରେଡ଼ି ସେଡ଼ି ହେଇ ସାରିଲିନ। ପୂଜା କରମି, ପୂଜା କରି ସାରିଲା ପରେ ଘରର୍ ଯାହା ଯାହା କାମ୍ ମାନେ ବାକି ଅଛେ ସବୁ କରମି। ବିକଜ୍ ମୋର୍ ଇନ୍-ଲ, ମା ବାପା ସେମାନେ ନାଇଁନ, ସେମାନେ ଯାଇଛନ୍ ବାହାରକେ, ମୋର୍ ନାନୀ ଘରକେ ଯାଇଛନ୍। ତ ନାନୀ ଘରେ ସେମାନେ ଅଛନ୍ ବେଲେ ଘରେ ଅଛୁ ମୁଇଁ ଆଉ ମୋର୍ ହଜବେଣ୍ଡ। ତ ଆମେ ସବୁ କାମ୍ କରବାର୍କେ ପଡ଼ବା। ତ ସେଥିର୍ ଲାଗି ମୁଇଁ କାଁ କାଣା କରୁଛେଁ, କାଁ କାଣା ନି, ଆପଣମାନେ ସମସ୍ତେ ଦେଖୁନ୍ ଆର୍ ଆପଣମାନଙ୍କୁ ଦେଖାମି। ଆପଣମାନେ ବି ଗୁଟେ ଫ୍ୟାମିଲି ମେମ୍ବର ନା, ୟୁଟ୍ୟୁବ୍ ମେମ୍ବର, ତ ଆପଣମାନଙ୍କୁ ସବୁ ଜିନିଷ୍ ସେୟାର କରମି ଆର୍ ଆପଣମାନେ ରେଟିଂ କରବେ ମୁଇଁ କେନ୍ତା କାମ୍ କରିପାରୁଛେଁ କି ନାଇଁ ଗୁଟେ ବୋହୂ ହିସାବରେ। ତ ସେଥିର୍ ଲାଗି, ତ ଆପଣମାନେ ମୋର୍ ଭିଡ଼ିଓରେ ଯୁଡ଼ି ରହୁନ୍ ଆର୍ ମୋର୍ କାମ୍କେ ଦେଖି ଚାଲୁନ୍। ଗାଧି ସାରିଲା ପରେ ଫାର୍ଷ୍ଟ କାମ୍ ହଉଛେ ପୂଜା କରବାରଟା। ତ ହାତେ ଅଛେ ମୋର୍ ଫୁଲ୍ ଡାଲା ଆର୍ ମୁଇଁ ଯାଉଛେ ଇହାଦେ ପୂଜା କରି। ଫାଇନାଲି ପୂଜାଟା ସରିଲା। ସରିଲା ପରେ ମୁଇଁ ଭାବୁଥିଲି କିଛି ଟିଫିନ୍ ବନାମି, ତ ଏଇ ବୋଇଲେ କି ମୁଇଁ ବାହାରୁ ଟିଫିନ୍ ଧରି ଆଣିଛେ, ଖାଇଦେମା। ତ ହେଥିର୍ ଲାଗି ମୁଇଁ ଟିଫିନ୍ ବନାବାରୁ ମୁଫ୍ତ ହେଇଗନି। ଆଉ ଇହାଦେ ଆଣିଛନ୍ କିଛି ଟିଫିନ୍ ବାହାରୁ କିଣିକରି। ଚାଲୁନ୍ ଦେଖମା କାଣା କାଣା ଆଣିଛନ୍ ଯେ। ଫାଇନାଲି ମୁଇଁ ଏଣ୍ଟ୍ରି କଲି ମୋର୍ କିଚେନ୍କେ। ଆର୍ କିଚେନ୍କେ ଆସିଗଲେ ବହୁତ ସୁକୁନ୍ ମିଲସି ମତେ, ବହୁତ ସଫା ସୁତର, ବହୁତ ବଢ଼ିଆ ଥିସି, ତ ମତେ ବହୁତ ବଢ଼ିଆ ଲାଗ୍ସି। ଆର୍ ପୁରା ଜନ୍ନତ୍କେ ଆଏଲା ଏନ୍ତା ଲାଗ୍ସି। କେଁ ଯେ କହ ତ, ନିଜେ ଅର୍ଗାନାଇଜ୍ କରିଥିବେ ସବୁ ସାମାନ, ନିଜେ ଯେନ୍ ଜାଗାଥି ଜାଣା ରହେବାର୍ କଥା ସେ ଜାଗାରେ ସେଟା ରଖିଥିବେ ବେଲେ ଟିକେ ନିଜକେ ବଢ଼ିଆ ଲାଗ୍ସି, କମ୍ଫର୍ଟେବଲ୍ ଲାଗ୍ସି। ଏନ୍ତେ କି ମତେ ମୋର୍ ବେଡରୁମ୍ରୁ ବି ମତେ କିଚେନ୍କେ ବହୁତ ଭଲ୍ ଲାଗ୍ସି। ଆମର୍ ଏଣ୍ଟାୟାର୍ ଘର୍ନୁ ମତେ କିଚେନ୍ ଏକା ସବୁଥିରୁ ବହୁତ କମ୍ଫର୍ଟେବଲ୍ ଏରିଆ ଏନ୍ତା ଲାଗ୍ସି। ଇନ ଯେତେ କାମ୍ ଦେଲେ ବି ମୁଇଁ କରିଦେମି ଏନ୍ତା ଲାଗ୍ସି, କିଛି ପ୍ରୋବ୍ଲେମ୍ ନି ଏନ୍ତା ଲାଗିଯାଏସି ମତେ। ତ ଏଇଟା ମୁଇଁ ଇହାଦେ ଦେଖୁନ୍ ବନଉଥିଲି ଲାଲ୍ ଚାହା। ଏଇ ଯାଇଥିଲେ ଘିନି ଟିଫିନ୍, ବେଲେ ସେ ଟିଫିନ୍ରୁ ମୁଇଁ ଯାଉଛେଁ ଘିନି ବେଲେ ନା ମୁଇଁ ଇଆଡ଼େ ଟିକେ ଚାହା ବନେଇ ଦେସି ବଇନି, କାରଣ ଆମକୁ ଦୁଇ ଲୋକକୁ ବହୁତ ଥଣ୍ଡା ହେଇଯାଇଛେ। ସେତାକୁ ତ ଜର୍ ବି ହେଇଯାଉଛେ, ଆଖି ମାନେ ପୁରା ଲାଲ୍ ଲାଲ୍ ହେଇକରି ପାଣି ବାହାରି ଯାଉଥିଲା ତାଙ୍କର୍। ଆରୁ ମୋରଟା ଚଲବା, ହେତେ ମୁଇଁ ମେଡିସିନ୍ ଗୁଟେ ଖାଇଦେନି ବେଲେ ମୋରଟା ଛାଡ଼ିଗଲାନ, ପାରାସିଟାମଲ୍ ଗୁଟେ ଆର୍ ମେନକୋଲ୍ଡ ଗୁଟେ ଖାଇଦେନି ବେଲେ ମୋରଟା ଛାଡ଼ିଗଲାନ। ଆରୁ ଯେନ୍ତା ହେଲେ ବି ଟୁକେଲ୍ ମାନଙ୍କରଟା ଛାଡ଼ବାକେ ହିଁ ପଡ଼୍ସି, କାଏଁ ଯେ ଘରର୍ କାମ୍ ବି କରବାର୍ ପଡ଼୍ସି କି ନି ସେମାନଙ୍କୁ କହ, ତ ହେଥିର୍ ଲାଗି। ତ ଇନ ମୁଇଁ ଇହାଦେ କାଢ଼ା ଟାଇପ୍ର ଚା ବନଉଥିଲି, ସେ ଅଦା, ଗୁଟମରିଚ, କାଣା କାଣା ଠେସି ଠୁସା କିନା, ତ ସେଟା ଦେଇକିନା ଭଲ୍ସେ ତାକେ ଟିକେ ଫୁଟେଇଥିନି। ଦେଖୁନ୍, ଇଟା ପୁରା କାଢ଼ା ଚା, ପୁରା କାଢ଼ା ଏନ୍ତା ହେଇଥିଲା ଚାଟା। ଆରୁ ଏଇନ ଦେଖୁନ୍, ସେ ଆନଲେ ଟିଫିନ୍, ଟିଫିନ୍ ଆନଲେ ବେଲେ ଡିଭାଇଡ୍ କରୁଥିନି, ଦୁଇ ଲୋକକୁ ଦଉଥିନି। ସେ ଆନିଥିଲେ ଚକା ପିଠା, ସିଙ୍ଗଡ଼ା, ବେଲେ ମତେ ଏନ୍ତା ଜିନିଷ୍ ମାନେ ଭଲ୍ ନି ଲାଗେ। ସେ ଚକା ପିଠାରେ ବି ତେଲ୍ ପୁରା ବହୁତ ଥିସି, ସିଙ୍ଗଡ଼ାରେ ବି ବହୁତ ତେଲ ଥିସି, ମତେ ଟୋଟାଲି ପସନ୍ଦ ନି ହେନ୍ତାଟା। ତ ତାହାକୁ ଦେଲି ଚାରିଟା, ଆଉ ମୁଇଁ ଦୁଇଟା ନ ଆନିଥିଲି। ଆଉ ସେ ଚଣା ଝୋଲ୍ ଏଟା ବାହାର କରୁଥିଲି, ହେତ୍କି ଟେଷ୍ଟି ନି ଲାଗୁଥାଏ, ବାକି ଚଲବା, ଆଡ଼ଜଷ୍ଟେବୁଲ୍ ଏ, ଖାଇଦେନୁ ଆମେ ଦୁଇ ଲୋକ। ଆରୁ ଏଇନା ଦୁଇ ଲୋକ ଲାଗି ଡିଭାଇଡ୍ କରି କରି ସେ ଯାଇଥିଲେ ହାତ ଧୁଇ, ଏଇନା ମୁଇଁ ତାଙ୍କ ଦୁଇ ଲୋକ ଲାଗି ବାହାର କରିଦଉଥିଲି। ମୋର୍ ଲାଗି ଦୁଇଟା ନ, ତାଙ୍କର ଲାଗି ଚାରିଟା ଆଣିଥିଲେ। ଆଉ ମତେ ତ ଏନ୍ତା ଜିନିଷ୍ ମାନେ ଦେଖିଲେ ଏକା ଖାଇଦେବେ ବେଲେ ଏସିଡ୍ ହେଇଯାଏସି ଯେ ଆଉ ଟୋଟାଲି ପସନ୍ଦ ନି ଏନ୍ତା ଜିନିଷ୍ ମାନଙ୍କୁ। ତାପରେ ଖାଇ ଖୁଆ ସାରିଲା ପରେ, ଟିଫିନ୍ କରି ସାରିଲା ପରେ ନିତ୍ୟ କର୍ମ ଚାଲ ଆମର୍ ବେଡରୁମ୍ ସଫା କରି। ଗୁଟେ ବଡ଼ମାଟେ ଆଏସନ୍, ସେମାନେ ସଫା କରିଦେସନ୍ ସବୁ ଜାଗା, ବାକି ବେଡରୁମ୍ଟା ନି କରନ୍। ସେ ବାରଣ୍ଡା, ଅଲଗା ରୁମ୍ ମାନେ ଦୁଆର ସବୁ ସଫା କରସନ୍। ମୋର୍ ବେଡରୁମ୍ଟା ମୁଇଁ ଏକା ସଫା କରବାର୍କେ ପଡ଼୍ସି। ତ ଏଇନ ସବୁ ବ୍ଲାଙ୍କେଟ୍ ପତର୍ ଯାହା ଆମେ ଏଇଟା ଥିଲା, ସବୁ ପଡ଼ିଥିଲା, ସବୁକେ ଚଉଁତେ ଚଉଁତା କରି ରଖବାର୍ ପଡ଼୍ସି। ଆରୁ ରୁମ୍ ମାନଙ୍କୁ ଯେତେ କ୍ଲିନ୍ ରଖବ, ଯେତେ ସଫା ସୁତର୍ ରଖବ, ସେତେ ହି ବଢ଼ିଆ ଲାଗ୍ସି। ଆରୁ କିଏ ଗୁଟେ କେତେବେଲେ ଆସ୍ବା, କେତେବେଲେ କାଣା, କିଛି ଠିକ୍ ଠିକଣା ନି ଥାଏ। ରୁମ୍କେ ଦେଖିକରି ଏକା ନିଜର୍ ଇମ୍ପ୍ରେସନ୍ ଜନା ପଡ଼୍ସି, କେନ୍ତା କିଏ କେନ୍ତା ରହୁଛେ ଯେ, ହାଇଜିନ୍ କେନ୍ତା ରହୁଛେ ଯେ। ତ ସେଥିର୍ ଲାଗି ମୁଇଁ ସବୁବେଲେ ଟ୍ରାଏ କରସି ରୁମ୍କେ ସବୁବେଲେ ସଫା ସୁତର୍ ରଖବାର୍ ଲାଗି। ଆରୁ କେନୁ ଗୁଟେ ଟାୟାର୍ଡ ହେଇକରି ଆଇଥିବ କି କେନୁ ଗୁଟେ ଟେନସନ୍ରେ ଆଇଥିବ ବୋଲେ ରୁମ୍ ଯଦି କ୍ଲିନ୍ ଅଛେ, ନିଜକେ ଏକା ପୁରା ମାଇଣ୍ଡ ଏକା ପୁରା ଶାନ୍ତ ରହେସି, ହେନ୍ତା କିଛି ଟେନସନ୍ ନି ଲାଗେ। ଆର୍ ରୁମ୍ ଯଦି କେଚେଡ଼ା ଫେଚେଡ଼ା ଅଛେ ବୋଲେ ବହୁତ ଇରିଟେଟିଂ ଲାଗ୍ସି। ତ ହେଥିର୍ ଲାଗି ମତେ ରୁମ୍କେ ସବୁବେଲେ ସଫା କରବାର୍ ଲାଗି ଇଚ୍ଛା ଲାଗ୍ସି, ସବୁବେଲେ ସଫା ସୁତର୍ ରଖବାର୍ ଲାଗି। ତ ଏଇଟା ବେଡସିଟ୍ ଦେଖୁନ୍, ସେଟିଂ କରି ପକେଇ ସାରିଲା ପରେ ରୁମ୍ ଝାଡ଼ୁ କରିଦେନି। ରୁମ୍ ଝାଡ଼ୁ କରି କୁରା ସାରବା, ସେ ସବୁ ସାଇଡ୍ ସାଇଡ୍ ମାନଙ୍କୁ ରହିଯାଇଥିସି ଯେ ଟୋଟାଲି ପସନ୍ଦ ନି ହେଇଥିଲେ ମୁଇଁ ନିଜେ କୁଡ଼ି କୁଡ଼ା ସଫା କରସି। ଦେଖ, ମୋର୍ ରୁମ୍ ପୁରା ନିଟ୍ ଆଣ୍ଡ କ୍ଲିନ୍ କରି ମୁଇଁ ସଫା କରିଦେଇଛେଁ। ଇହାଦେ ପୁରା ସବୁଆଡ଼େ ସଫା ସୁତର୍। ଫାଇନାଲି ମୋର୍ କାମଟା ସରଲା। ମୋର୍ ରୁମ୍ଟା ସଫା କରି ସାରଲି ଇହାଦେ, ବେଡସିଟ୍ ପକେଇ କରି, ଝାଡ଼ୁ କରି କରି ସବୁ ରେଡ଼ି ହେଇ ସାରଲା। ତାପରେ ଆମର ବାହାରଟା କାଣା ସେ ଆଏସନ୍ ଜଣେ ବଡ଼ ମାଟେ, ସେ ସବୁ ସଫା କରିଦେସନ୍ ସବୁଆଡ଼େ। ଖାଲି ମୋର୍ ବେଡରୁମ୍ଟା ମୁଇଁ ସଫା କରିଦେସି। ତ ସବୁ କାମ୍ କରୁନ୍ କରୁନ୍ ଟିକେ ଲେଟ୍ ହେଇଯାଏସି ବେଡରୁମ୍କେ ଆସୁନ୍ ଆସୁନ୍। ଘରେ ଇହାଦେ ଏକଲା ନା, ସବୁ କାମ୍ କରବାର୍କେ ପଡୁଛେ ଟିକେ। ବେଲେ ସବୁ କାମ୍ କରି କରି ବେଡରୁମ୍କେ ଆଏଲା ବେଲକେ ଟିକେ ଜଷ୍ଟ ଲେଟ୍ ହେଇଗଲା। ଆଉ ତାରପରେ ଇହାଦେ ସବୁ ସରି ସାରଲାନ, ଟିଫିନ୍ ବି ଆମେ କରି ସାରଲୁନ ଦୁଇ ଲୁକ। ଆଉ ସେ ବର୍ତନଟା ସବୁ ପଡ଼ିଛେ। ଆଉ ଇହାଦେ ଯିମା ଲଞ୍ଚ ପ୍ରିପାରେସନ୍ କରବାର୍ ଲାଗି। କାଣା କରମି, କାଣା ନି ଯେ ସେଟା ଆପଣମାନେ ଦେଖବେ। ଆଉ ଇ କହୁଥିଲେ କି ଘରେ ଖାଲି ଭାତ ଆଉ ଡାଲିଟା କରିଦିଅ, ଆର୍ ମୁଇଁ ଘରୁ କିଛି ବାହାରୁ ଟିକେ କାଣା ଘିନି ଆନମି ବୋଲିକରି। ତ ଦେଖୁଁ କାଣା କାଣା ହଉଛେ, କାଣା ନି ଯେ, ଜାଣା ବି ହେବା, ଆପଣମାନେ ବି ତ ମୋର୍ ସାଙ୍ଗେ ଅଛନ୍, ଯୋଡ଼ି ଅଛନ୍, ଚାଲୁନ୍ ଦେଖବେ ଆଉ। ଏଟା ଲଞ୍ଚ ପ୍ରିପେୟାର କରବାର୍ ଲାଗି ମୁଇଁ ପଲେଇ ଆସ୍ନି କିଚେନ୍କେ। କିଚେନ୍କେ ଆସିକରି ଦେଖନି ବେଲେ ମୋର୍ ପାଖେ କୌଣସି ମସଲା ନାଇଁ ଥାଇ। ମୁଇଁ ସବୁବେଲେ କାଣା କରସି କି ଅଦା, ଲସୁଣ କି ବେସାରକେ ସବୁବେଲେ ଗ୍ରାଇଣ୍ଡିଙ୍ଗ କରି କରି ମୁଇଁ ଏକ୍ସଟ୍ରା ଏକ୍ସଟ୍ରା ଡବା ମାନକୁ ରଖି ଦେଇଥିସି। ବେଲେ ରାନ୍ଧଲା ଟାଇମ୍ରେ ବାର ବାର ମସଲା ବାଟବାର୍କେ ନାଇଁ ପଡ଼େ, ତ ସେଥିର୍ ଲାଗି। ତ ଇହାଦେ ମୁଇଁ ଏଇଟା ଦେଖୁନ୍, ନାଇଁ ଥାଇ ବେଲେ ମୁଇଁ ଅଦା ଲସୁଣର ପେଷ୍ଟ ଟିକେ କରୁଥିଲି। ଆଉ ତାପରେ ଇନ ଦେଖଲି ଯେ ଭାତ ପାଣି ବସେଇଦେଲି। ଆଉ ତାପରେ ପ୍ରେସର କୁକରରେ ପାଣି ବସାଇ ବୋଲୁଥିଲି ଦାଲି ଲାଗି। ଆଉ ତାପରେ ଦେଖିଲି ଯେ ଫ୍ରିଜ୍ ଭିତରେ ଅଛି ଦାଲି। ବେଲେ ତାଙ୍କୁ ପଚରାଲି, ଦାଲି ଖାଇବ କେଁ, ଫ୍ରିଜରେ ଥିଲା କାଲିରଟା ବୋଲି। ସେ ବେଲେ ହଁ, ଯଦି କିଛି ଖରାପ ନି ହେଇ ବେଲେ ଖାଇଦେଲେ ବି ଚଲବା ବୋଇଲେ। ବେଲେ ମୁଇଁ ସେଟାକେ ଆରୁ ନି ଦାଲି ରାନ୍ଧିନ। ଆଉ ମୁଇଁ ବି ଟିକେ ଅଲସୁଆ ହେଇଦେନି। ଆଉ ଏନ ଭାତ ପାଣି ବସେଇଥିଲି, ଆଉ ସିଆଡ଼େ ଚାଉଳ ଆଣିକି ଚାଉଳ ଧୋଉଥିଲି ବେଲେ ଲଗାବାର୍ ଲାଗି। ତାପରେ ଦେଖିଲି ଯେ ଭାତ ପାଣି ଗରମ ନି ହେବାର୍ ଥିଲି, ତ ହଁ, ଇ ଟାଇମ୍ରେ ଏକ୍ସଟ୍ରା ଆଉ କିଛି ଗୋଟେ କରିଦଉଁ ବୋଲି। ତ ଇ ତାଙ୍କର ପସନ୍ଦ, ଭାରି ପସନ୍ଦ କାଣା ଜାଣିଛ? ସେ ବେସନ ଆଉ ପିଆଜର ଛିଲା ଟାଇପ୍ର, ବେଲେ ବେସନ ଭଜା ଟାଇପ୍ର, ଟିକେ ମୋଟା ହେଇକିନା। ତ ଏଇଟା କାଲି କରିଥିଲି ମୁଇଁ। ତ ଏନ ପିଆଜ ଆଉ ବେସନର, ତ କାଲି ମୋର୍ ଦେହ ଟିକେ ଠିକ୍ ନାଇଁ ଲାଗଲା, ଥଣ୍ଡା ଲାଗି ଜର୍ ଜର୍ ଏନ୍ତା ଲାଗଲା, ତ ମୁଇଁ ନି କରିପାରିଲିନ। ତ ସେଟା ଫ୍ରିଜରେ ରଖିଦେଇଥିଲି। ବେଲେ ଆଜି କରିଦଉଁ ବୋଲି ଭାବଲି। ଆରୁ ଏଟା ଭାତ ଡାଲି ତ ହେଇ ସାରିଥିଲା ନା ଅଲରେଡ଼ି, ବୋଲେ ଭାତ ହେଇଯିବା, ଡାଲି ଥିଲା, ବୋଲେ ବେସନ ଭଜା ଟିକେ କରିଦେମା, କେନ୍ ତରକାରୀ ଗୁଟେ କରିଦେମା ବୋଲି ଭାବଲି। ତ ଇନ ଏଇଟା କରିଦେଇଛୁଁ ବେସନ ଭଜା, ଆଉ ଏଇଟା ବହୁତ ଭଲ୍ ବି ଲାଗ୍ସି ସତେ। ଆଉ ଇ ଆକ୍ଚୁଆଲି ବହୁତ ନନ୍ ଭେଜିଟେରିଆନ୍, ବେଲେ ଇତାକୁ ଭେଜ୍ ଜିନିଷ୍ କିଛି ପସନ୍ଦ ନି, ବାକି ତାର୍ ଅଲ୍ଟରନେଟିଭ୍ରେ କିଛି ଯଦି ଖାଇବେ ବେଲେ ସେଟା ହଉଛେ ଏନ୍ତା ଭଜା ଭୁଜି, ଆଉ ସେଟା ପୁରା ବହୁତ ମଖଡ଼ ହେଇକରି ଭାଜଲେ ତାହାକୁ ପସନ୍ଦ। ତାପରେ ଇନ ଭାତ ପାଣି ଗରମ ହେଇଯାଇଥିଲା ନ, ତ ସେନ ଚାଉଳ ଲଗେଇ ଦଉଛେ ମୁଇଁ। ଚାଉଳ ଲଗେଇ ସାରିଲା ପରେ ଇଆଡ଼େ ଫେର୍ ବହୁତ ଟେ କାମ୍ ଥିସି, ସବୁ କାମ୍ କେ ଏକା ସାଙ୍ଗେ କଲା ବେଲକେ ଇଆଡ଼େ ଟିକେ ହେଭି ଲାଗ୍ସି। ଆଉ ଏକ୍ଚୁଆଲି କେନ୍ତା କରି କାମ୍ ସରସି କହ ତ, ଯଦି ତୁମେ ରନ୍ଧାବଢ଼ା ସହିତ ତୁମେ ଯଦି ତୁମର ଯେନ୍ ୱେଷ୍ଟ ସାମାନ ମାନେ ଥିବା, ସାଇଡ୍ କାମ୍ ମାନେ ଥିବା, ସେ କାମ୍ କେ ଯଦି କଣ୍ଟିନ୍ୟୁଅସଲି କରି ସାରବ ବେଲେ ତୁମର ଘରଟା କେତେବେଲେ ଖରାପ ନି ହୁଏ, ଆରୁ ଅର୍ଗାନାଇଜଲି ସବୁ କାମ୍ ହେଇଯାଏସି। ତ ହେଥିର୍ ଲାଗି ମୁଇଁ ଯେନ୍ ଚାଉଳ ଲଗାନି, ସେ ଡେକ୍ଚିକେ ସାଙ୍ଗେ ସାଙ୍ଗେ ଧୁଇକି ରଖିଦେସି, ହେନ୍ତା ଟାଇପ୍ର। ବୋଇଲେ ମୁଇଁ କାମ୍ ସହିତ ଯେନ୍ ଯେନ୍ କାମ୍ ମାନେ ଲାଗିଥିସି, ସେ ସବୁ କାମ୍ କେ ଏକା ସାଙ୍ଗେ ମୁଇଁ କରସି। ଆରୁ ହେନ୍ତା ରଖିଦେଲେ ବହୁତ ଅଳସୁଆ ଲାଗ୍ସି। ଆର୍ ପାଗଟା ଯେନ୍ତା କରିଛେ ତ, ଇ ପାଗରେ କିଛି କାମ୍ କରବାର୍ ଲାଗି ଇଚ୍ଛା ନି ଲାଗ୍ବାର୍, ଖାଲି ଖାଇ ପିଇ କରି ଶୁଇବାର୍ କେ ଇଚ୍ଛା ହିଁ ଲାଗୁଛେ। ତ ହେଥିର୍ ଲାଗି ମୁଇଁ ଯେତେ ଜଲ୍ଦି ଯେତେ ସମ୍ଭବ ହେବା ସବୁ କାମ୍ ମୁଇଁ କରି ଦଉଥିସି। ଆରୁ ଆଜି ମୋର୍ ସାଙ୍ଗେ ବହୁତ ଖରାପ ଇନସିଡେଣ୍ଟଟେ ବି ହେଲା। ବେଲେ ମୁଇଁ ଏ କଢ଼େଇରେ ଯେନ୍ ବସେଇଛେ ତେଲରେ ମୁଇଁ ମସଲା ଠିକ୍ ଦେଇ ଦେଇଥିନି, ଆର୍ ଯାଇକିନା ବାହାରେ ଟିକେ ବସେଇ ଦେଇଥିନି, ବେଲେ ମୋର୍ ମସଲାଟା ପୁରା ଜଲିଗଲା ଗ୍ୟାସ୍ ଉପରୁ ଏକା। ତ ପୁରା ବହୁତ ଡର୍ ଲାଗଲା ହେଥିର୍ ଲାଗି। ଆରୁ ଏଟା ଫିର୍ ନୂଆଟେ ଆସିକି ନୂଆ କଢ଼େଇ ବସେଇକିରି ସେଥିରେ ତେଲ ଦେଇକରି ଏଟା ପିଆଜ ପକଉଛେ, କିନ୍ତୁ ତାର୍ ଆଗର୍ କଢ଼େଇରେ ମୋରଟା ପୁରା ନିଆଁ ଜଲିଗଲା, ପୁରା ଗ୍ୟାସ୍ ଗ୍ୟାସ୍ ସାରା ନିଆ ହେଇଯାଇଥିଲା। ତ ଏଇ ବାର ବାର ଆସିକି କହୁଛନ୍, ଟିକେ କେୟାରଫୁଲି କରବୁ ସବୁ ସାମାନ, ହେନ୍ତା ଟିକେ ନେଗ୍ଲେକ୍ଟ ନାଇଁ କରବୁ ବୋଲିକରି। ତ ହେନ୍ତା ହେଇଯାଏସି ମଝିରେ ମଝିରେ, ମୁଇଁ ବି ତ ଜାଣିକରି ନି କରି, ଅଟୋମେଟିକଲି ହେଇଗଲା ସେ ଜିନିଷଟା। ଆରୁ ଡର୍ ବି ବହୁତ ଲାଗଲା। ଆରୁ ଏଇଟା ଦେଖ, ଏଇ ସାଇଡ଼୍ରେ ଭାତ ମୋର ଅଲରେଡ଼ି ହେଇ ସାରିଥିଲାନ। ଆରୁ ଏଇଟା ମୁଇଁ ତରକାରୀ ଲାଗି ସିଆଡ଼େ ତେଲ ଆଉ ପିଆଜ ଭାଜୁଥିଲି। ଆରୁ ଇ ଜାଗାରେ ଭାତ, ମତେ କହେସନ୍ ସଭେ କି ହେନ ନାଇଁ କରବୁ ଭାତ, ହେନ ତୁରାଣୀ ନାଇଁ ନିଗିଡ଼ିବୁ ବୋଲି। ବାକି ଥଣ୍ଡା ପାଣି ଯଦି ଟ୍ୟାପ୍ର ଢିଲି ଦେଇକି ତୁରାଣୀ ନିଗିଡ଼ିଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ, ସେଟା ଅଟୋମେଟିକଲି ଡାଇଲ୍ୟୁଟ୍ ହେଇକିରି ପଲାସି। ତ ସିଆଡ଼େ ଭାତ ହେଇ ସାରିଥିଲାନ, ଇଆଡ଼େ ଆସୁଛନ୍ ଟିକେ ଟିକେ, ଏଇଟା ମଝିରେ ମଝିରେ ଟିକେ ହେଲ୍ପ କରମି ବୋଲିକରି ଟିକେ ଭାଜି ଭୁଜା ଦଉଛନ୍ ସମସ୍ତେ ଆଉ ଯାଉଛନ୍। ଟିକେ ମସଲା କଷି ଦଉଛନ୍ ଆଉ ଯାଉଛନ୍। ଇଆଡ଼େ ମୁଇଁ ମସଲା ଲାଗି ସବୁଟା ପ୍ରିପେୟାର କରିଥିନି, ପିଆଜ ଦେଇକିରି ସେଥିରେ ମସଲା ଗ୍ରାଇଣ୍ଡିଙ୍ଗ କଲାଟା ଦେଇ ସାରିଥିଲିନ। ଆଉ ଭାତ ହେଲା ବେଲେ ଏଇଟା ମୁଇଁ ତାହାକେ ରଖିଦେସି ତଲେ। ଏକ୍ଚୁଆଲି ପାଗଟା ତଲେ କରାହେଇଥିସି, ଉପରେ ସବୁ ସଫା ସୁତର କରବାର୍ ଲାଗି ବେଲେ ବିନା ଅଇଁଠା କରାହେଇଥିସି ଉପର ସବୁ, ଆର୍ ତଲଟା ପାଗ ରଖାହେସି। ଆଉ ଯେନ୍ ଆମେ ଖାଇଥିଲୁ ଟିଫିନ୍ ପତର, ସେ ସବୁ ପଡ଼ିଥିଲା, ସିଙ୍କରେ ପକେଇ ଦେଇଥିଲି। ତ ସେଟା ବି ତାର୍ ସାଙ୍ଗେ ସାଙ୍ଗେ ଏକା ସଫା କରିଦେଲେ କାଣା ହେସି, ପୁରା ସଫା ହେଇଯାଏସି। ନି ହେଲେ ଟିକେ ପରେ କରମି ବୋଲି ଯଦି ଅଟକିବ, ଆଉ ଯଦି ଲଞ୍ଚର ଅଇଁଠା ବାସନ ସାଙ୍ଗେ ଯଦି ଟିଫିନ୍ର ବି ଅଇଁଠା ବାସନ ମାଜବ, ତ କିଛି ନି ହେଲେ ବି ଗୁଟେ ପୁରା ଡଲା ହେଇଯିବା। ଆରୁ ସେ ଟାଇମ୍ରେ ବହୁତ ପୁରା ଟାୟାର୍ଡ ଲାଗିଯାଏସି, ଦେଖିଦେଲେ ମୁଡ୍ ଖରାପ ହେଇଯିବା। ତ ହେଥିର୍ ଲାଗି ମୁଇଁ କାମ କରିଥିଲି ଗଲେ, ବାସନ ପଡ଼ିଥିଲେ ଗଲେ ମୁଇଁ ଧୋଇଥିଲି ଯାଏସି। ଆଉ ସେ ବଡ଼ମାକେ ବି ମୁଇଁ ୱେଟ୍ ନି କରେ, ଖାଲି ଲଞ୍ଚର ଯେତେ ପଡ଼ିଥିସି ଅଇଁଠା ସେ ସବୁ ରଖ୍ସି। ନି ହେଲେ ମୁଇଁ ପ୍ରାୟ ସବୁ ଘରର ଅଧା ବାସନ ଯେତେ ଲଟକା ଛିଟକା ସବୁ ମୁଇଁ ମାଜି ମୁଜା ଦେଇଥିସିନ। ଆଉ ଏଇଟା ମୁଇଁ ସବୁ ପାଉଡର ଗୁଣ୍ଡ ମାନେ ପକଉଛେ, ମସଲା ଗୁଣ୍ଡ ମାନେ ଆଉ ହଲ୍ଦି ଲୁଣ ମାନେ ପକେଇକିନା ପହେଲା ସେ ଗ୍ରେଭିଟା ବନେଇ ଦଉଛେ। ମୁଇଁ ଯେତେବେଲେ ସେ ତରକାରୀଟା ବନାଲି ନା, ମସଲା କଷବାର୍ ତକ୍ ଖାଲି ଦେଖାଲି, ଆର୍ ତାର୍ ପରେ ମୁଇଁ ଦେଖେଇ ନାଇଁ ପାରିଲି, ହେନ୍ତା କିଛି ପ୍ରୋବ୍ଲେମ୍ ହେଲା ବେଲେ। ତ ହେଥିର୍ ଲାଗି ଏଟା ଦେଖ, ମସଲା ମୁଇଁ ଏଟାକୁ କଷୁଛେଁ, ଆଉ ଏତେ ତକ୍ ମୁଇଁ ଦେଖେଇ ପାରିଲି। ଆରୁ ତାର୍ ପରେ ମସଲା କଷା ହେଇ ସାରିଲା ପରେ ତାର୍ ପରେ ମୁଇଁ ତରକାରୀଟା ରାନ୍ଧିଦେଲି, ଆର୍ କିଚେନ୍କେ ପୁରା ସଫା ସୁତର କରି ପୁଛି ପୁଛା କରି ଝାଡୁ କରିଦେଲି। ଆର୍ ଯଦି କିଚେନ୍କେ ତୁମେ ରାନ୍ଧି ସାରିଲା ପରେ ସଫା ନାଇଁ କରବ ବେଲେ କିଛି ଅଧୁରା ଅଧୁରା ଏନ୍ତା ଲାଗ୍ସି, ହେଥିର୍ ଲାଗି ମୁଇଁ ସଫା କରିଦେସି ଆର୍ ଥରେ ମତେ ଭଲ୍ ଲାଗ୍ବା। ଆଉ ତାପରେ ଯେନ୍ତା ପାଗ କରିଥିଲା ଯେ ନି କହ, ଦେଖୁନ୍ ପୁରା ବର୍ଷା, ଝିପ୍ ଝିପ୍ ବର୍ଷା। ଇ ବର୍ଷାରେ ଖାଲି କାଣା କରବ କହ, ଖାଏବ ଆଉ ଶୁଇବ, ଆର୍ କିଛି ଇଚ୍ଛା ନାଇଁ ଲାଗେ। ତ ରାନ୍ଧି ରୁନ୍ଧା ସାରିଲି, ଆର୍ ମୁଇଁ ତାପରେ ପଲେଇ ଆଇଥିଲି ମୋର୍ ରୁମ୍କେ। ଫାଇନାଲି ସବୁ କାମ ସରଲା। କିଚେନ୍ରେ ଯେତେ କାମ କରବାର୍ କଥା ସବୁ କାମ କରି କରି ଆସଲି ଇହାଦେ ରେଷ୍ଟ ନେବାର୍ ଲାଗି। ରନ୍ଧାବଢ଼ା ସବୁ ସରଲା, ଅଲ୍ ଓକେ। ପ୍ଲାଟଫର୍ମ ବି ସବୁ ସଫା କରିଦେଲି, ଝାଡ଼ୁ ପୁଛା ସବୁ ମାରିକିନା ରେଡ଼ି। ତାପରେ ଇ ଯାଇଛନ୍ ଗାଧି, ଗାଧି ଯିବାର୍ ଟାଇମ୍ ତକ୍ ଏଇଟା ମୁଇଁ ଟିକେ ନଉଛେଁ ରେଷ୍ଟ, ମୋବାଇଲ୍ ପତର୍ ଦେଖ୍ମି। ଇ ଆସଲେ ଫେର୍ ତାକୁ ଖାଇବାରଟା ବାଢ଼ି ଦେମି, ଲଞ୍ଚ। ଆମେ ଦୁଇ ଲୋକ ଏକା ସାଙ୍ଗେ ମିଶିକରି କରିଦେମୁ ବୋଲି ଭାବୁଛୁ। ଆରୁ ସବୁ ଫେର୍ ବାସନ ବର୍ତନ ବାହାର କରିଦେଲେ, ବଡ଼ ମା ଫେର୍ ଆସିଲେ ସବୁ ସେଟା ଧୁଆ ଧୁଇ କରବେ। ତ ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। ଆପଣଙ୍କର ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ ମୋର୍ ଭିଡ଼ିଓଟାକେ ସେୟାର କରବେ ଆଉ ସବସ୍କ୍ରାଇବର ବଢ଼ାବେ ମୋର୍, ଲାଇକ୍ କରବେ ଆରୁ ମତେ ଏନ୍ତା ଏକା ଭଲ୍ ପାଉଥିବେ। Thank you.